ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ତ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ବ୍ଲଗ୍‌ରେ। ତ ଭାଇ, ଆଜି ଆମର୍ ନୂଆ ଘର୍ ପ୍ରତିଷ୍ଠା କରାହଉଛେ। ଚାଲ ଦେଖାମି କେନ୍ତା କେନ୍ତା ବାଜି ଦେଖାମି। ଚାଲ, ଭିଡିଓ ଲାଗି ରହ। ଏବେ ମୁଇଁ ଯିମି ଆମର୍ ଜୁନା ଘର୍‌କେ। ଏବେ ଟକ୍ଚର୍‌ରେ ଥିଲି, ଟକ୍ଚର୍ ନେ ଏବେ ନୂଆ ଘର୍‌କେ ଗାଧା ପାଧା କଲି ଆରୁ ଜୁନା ଘର୍‌କେ ଯିମି। ଆର୍ ଫେର୍ ନୂଆ ଘର୍‌କେ ଟିକେ ଦେଖେଇଦେମି ତମକେ, ଆରୁ ଫେର୍ ଟକ୍ଚର୍‌କେ ଆଇମି। ଦାଦା ତ ଏବେ ବିଜିରେ ଥିବା, ଏବେ ପୂଜାରେ ଏକା ବିଜି ଥିବା ବୋଲତ, ହେଥିର୍ ଲାଗି ମୁଇଁ ଭଲ୍ କି ଭିଡିଓ ବି ବନେଇ ନାଇଁ ପାରେ ଲାଗୁଛେ ବୋଲତ। ଫିର୍ ବି ଯେତ୍‌କି ହେବା ହେତ୍‌କି ଚେଷ୍ଟା କରମି ବନାବା ଲାଗି। ଚଲ, ଭେଟୁଛେଁ ଆମର୍ ଜୁନା ଘର୍‌କେ ଯାଇକି। ଚଲ, ଦେଖଉଛେଁ ଜୁନା ଘର୍‌କେ। ତ ଏବେ ମୁଇଁ ପଲେଇ ଆଇନି ଆମର୍ ଜୁନା ଘର୍‌କେ। ଇଟା ଦେଖି ପାରୁଥିବ, ଜୁନା ଘର୍ ଇଟା ଅଛେ। ଚଲ, ଭିତର୍‌କେ ଦେଖାମି ଭାଇ, କେନ୍ତା କେନ୍ତା ଅଛେ ଯେ। ଭିତର୍‌କେ ଦେଖଉଛେଁ, ଚଲ ଭିତର୍‌କେ। ଇଟା ଅଛେ ଆମର୍ ଜୁନା ଘର୍। ଇଟା ଗୁଟେ ବଖରା ଅଛେ। ଇଟା ଦେଖ, ଇ କାରଣ ଲାଗି ଆମକେ ଘର୍‌କେ ଛାଡ଼ବାକେ ପଡୁଛେ। ଇଟା ଅଛେ ଭିତର୍। ଇଟା ଗୁଟେ ବଖରା ଅଛେ। ପୂଜା କରା ଅଛେ, ପୂଜା ପୂଜି ଚାଲିଛେ। ଚଲ। ଇଟା ହଉଛେ ଆମର୍ ନୂଆ ଘର୍। ଚଲ, ଭିତରକେ ଯିମା, ଭିତରେ ପୂଜା ଚାଲୁଛେ, ଦେଖମା ଚଲ। ଥିଲା, ଏତେ ରାତ୍ରେ ତୁଇ ରହିଥିଲୁ କାହିଁ, ଏ କି ତୋ ରୀତି ହୁଅଇ? ଝିଅ ବୋଲେ, ମା ତ ବ୍ରାହ୍ମଣ ଘରେ ତୋ ବ୍ରତ ଦେଖିବା ପାଇଁ ରହିଥିଲି ମୁହିଁ ବ୍ରତ ଶେଷେ ଧାଇଁ ଆସୁଛି ଗୋ ମା ତାଇ। ସତ୍ୟନାରାୟଣ ବ୍ରତର ବିଧାନ କରିବା ମା ମତେ। ଝିଅ କଥା ଶୁଣି ସାଧବ ମୁନି ଅତି ଆନନ୍ଦ ହୋଇଲା, ବିଚରିବା ସମ୍ବଳ ବିପିନ ସତ୍ୟର ସତ୍ୟ ବ୍ରତ ଆରମ୍ଭିଲା। ବ୍ରାହ୍ମଣ ବରଣେ ସବିଧିରେ। ପୂର୍ବୋହ୍ୱଜାତଂ ସର୍ବଂ ତେ ଗର୍ଭଂ ସदैव ଜାତଂ ସଜନିଷ୍ୟ ମାଂ। ପ୍ରତ୍ୟଙ୍ଗରାଜସ୍ୟ ସର୍ବତୋ ମୁଖଃ। ଓଁ ବୈଶ୍ୱାନର ସାଣ୍ଡିଲ୍ୟ ଗୋତ୍ର ସାଣ୍ଡିଲ୍ୟ ସ୍ଥିତ ଦେବଳେତି ଶ୍ରୀ ପ୍ରବରାନ୍ବିତ। ତ ଭାଇ, ଦେଖଲ ଆମ ଘର୍ କେନ୍ତା ଅଛି। ପୂଜା ବି ସରଲା, ଖାନା ପିନା ବି ସରଲା। ବେଲେ ଖାନା ପିନା ମୁଇଁ ଭିଡିଓ ତ ନି କରି ପାରିଲି ନା। ବେଲେ ସବୁ ଭଲ୍ ହେଲା ଭାଇ, ଖାନା ପିନା ସବୁ ଭଲ୍ ହେଲା। ବେଲେ କ୍ୟା କରବ, ମୁଇଁ ଭିଡିଓ ବନାଇ ନି ପାରିଲି, ତମକେ ଦେଖେଇ ବି ନି ପାରିଲି ନା। ତ ଦେଖଲା ଆମର ଗରିବ ଘର୍। ଏବେ ମୁଇଁ ସବୁ ଟକ୍ଚର୍‌ରେ, ଆମ ବେଶୀ ଖରା ହଉଛେ, ତ ହେଥିର୍ ଲାଗି ମୁଇଁ ଏବେ ଫୁଲ୍ ଗଛେ ପାଏନ୍ ଟିକେ ଦେଇ ଦଉଛେଁ। ଏଇଟା ଦେଖି ପାରୁଥିବ, ପାଏନ୍ ଟିକେ ଦେଇ ଦଉଛେଁ ଏବେ। ଦେଖଲା ଆମ ଘର୍, ଆଉ କେନ୍ତା ଅଛି ଆମର୍ ଘର୍, ଦେଖ ନୂଆ ଘର୍, ଦେଖଲ ଭାଇ। ତ ଭିଡିଓ କେନ୍ତା, ଲାଇକ୍ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ତ ଦେଖା ହେବା ନେକ୍ସଟ ଭିଡିଓରେ।